ଗୁରୁ ମହିମା ଅଲେଖ। ଦେଖ, ବୁଢ଼ା ମନକର୍ କେନ୍ ହିସାବେ ଭଲ୍ ପାଏସନ୍ ବୁଢ଼ା ମନକୁ ଯେ, ବୁଢ଼ା ମାନେ ଟିକେ ତମେ ଭଲ୍ ଭାବେ ମନେ ରଖିକରି ଜ୍ଞାନ କରିଥିବ। ଯେନ୍ ଦିନେ ଭତ୍ତା 200 ଦଉଥିଲା, ଗୁଟେ ବୁଢ଼ା କାଁ କରେ, ସେ 200 ଟଙ୍କା ପାଏଲେ 10-10 ଟଙ୍କା ମନକୁ ତାର୍ ଚାରି ନାତେ ନାତିକେ ଦିଏ। ଏ ଭାଇମାନେ, ଇଟା କୁରକୁରି ନି ଖାଏବ, ଇଟା ବିସ୍କୁଟ୍ ନି ଖାଏବ, ଇଟା ଚକୋଲେଟ୍ ନି ଖାଏବ, ଡଟ୍ ଗୁଟେ ଗୁଟେ ଘିନବ ବଲିକରି ସେ ବୁଢ଼ା ତାର୍ ଚାରିଟା ନାତି ନାତେନକେ 10-10 ଟଙ୍କା, 20 ଟଙ୍କା ଦିଏ। ଯେତେବେଲେ 500 ପାଇଗଲା, ବୁଢ଼ା ଭାବଲା, ଆରେ ଟିକେ ଟିକେ ତ ଦଉଛନ୍ ମୋର୍ ପୁଅ ବହୁମାନେ, ମୁଇଁ ପଏସା ରଖମି ଯେ କାଁ କରମି ବଏଲା, ଆର୍ ସେ 10 ଟଙ୍କାଟା ଏତେ 20-20 ଟଙ୍କା ସବୁଦିନେ ଚାରି ଛୁଆକୁ ଦେଇ ବସଲା, 500 ପାଏଲା ବେଲେ। ଏ ଭାଇମାନେ, ଇଟା ବିସ୍କୁଟ୍ ନି ଖାଏବ, ଇଟା ଚକୋଲେଟ୍ ନି ଖାଏବ, ତମେ ଇଟା ଖାତା ଖଡ଼େ ଖଡ଼େ ଘିନବ ଆର୍ ଡଟ୍ ଗୁଟେ ଗୁଟେ ଘିନବ ବଲି ବୁଢ଼ା ସବୁଦିନେ ଚାରିଟାକୁ ଶିଖେ ଆର୍ 20-20 ଟଙ୍କା ଦିଏ। ଯେତେବେଲେ 1000 ଟଙ୍କା ପାଇଗଲା ଭତ୍ତା, ବୁଢ଼ା ଆନଲା ଘରକେ। ଆରୁ ବୁଢ଼ା ଭାବଲା, ପଏସା ରଖମି ବାକ୍ସେ ଯେ କାଣା ହେବା? ପୁଞ୍ଜା ଲୋକକେ ଲାଗ ଦେଲେ ଦିଅନ୍ ନାଇଁ। ମୋର୍ ନାତି ନାତେନ୍ ଉପରକେ ଯିବେ ବଏଲା। ଆର୍ ମୁଡ଼୍ ପିଛା 100-100, 400 ଟଙ୍କା ଡାକେ, ଭତ୍ତା ଯେନ୍ ଦିନେ ପାଏ, ଆର୍ 100-100 ଦିଏ। ଟଙ୍କା 100-100 ଦିଏ, ଆର୍ ଚାରିଟାକୁ ବଲେ, ମୋର୍ ନାଁ ଲେଖ, ତାର୍ ନାଁ ଲେଖେ। ତୋର୍ ଆଇର୍ ନାଁ ଲେଖ, ତାର୍ ଆଇର୍ ନାଁ ଲେଖେ। ତୋର୍ ମା ବୁଆର୍ ନାଁ ଲେଖ, ପରିବାରର୍ ସବୁ ସେ ବୁଢ଼ା ନାଁ ଲେଖେ ବଲେ, ସବୁ ପଢ଼େ। ଆର୍ ହଁ, ତୁଇ ପାସ୍ ହେଲୁ, 100 ଟଙ୍କା ନେ। ଏନ୍ତା ହିସାବେ ଛୁଆମାନକୁ ସେ 100-100 ଟଙ୍କା ଦିଏ। ସେ ଛୁଆମାନେ 100 ଟଙ୍କା ପାଇଗଲେ କାଣା କର, ଗୁଟେ ଛୁଆ ପାଏତେ ପାଏତେ ପଏସା ଧରିକିରି ପଲେଇ ଯାଏ ଦୁକାନେ, ଥଣ୍ଡା ଫଣ୍ଡା ପିଇଦିଏ। ଗୁଟେ ଛୁଆ କାଣା କରେ, ସେ ପଏସାକେ ଭଞ୍ଜେଇ ଦିଏ ଆର୍ ଗୁଟେ ଏଡ଼କି ଟୁପିଟେ କରେ। ଆର୍ ଟୁପି ଦିନ ସବୁ ମୋର୍ ଦଦା ଦେଇଛେ ତ ବଲି ଗଲେଇ ଗଲେଇ ଦିଏ। ଆର୍ ପଏସା ଯତନ୍ କରି ସେ ରଖେ। ଆର୍ ଯୁଡ଼େ ଛୁଆ ଖାତା ପତର୍ କରି ଖାଇ ପିଇ ଦିଅ। ଗୁଟେ ମାହା ଚାଲି କହେ, ଆର୍ ଗୁଟେ ମାହା ଉଡ଼େନ୍ ବାର୍। ଏନ୍ତା ହିସାବେ ସେ ବୁଢ଼ା ଚାରି ନାତେ ନାତେନ୍କେ ଯେତେବେଲେ କରିଦେଲେ, ଦେଇଦେଲେ, ସେ ଛୁଆମାନେ ଇହାଦେ ଏନ୍ତା ହିସାବେ ପାଠ ପଢ଼ୁଛନ୍, ଆର୍ ମୋର୍ ଦଦା ଦଉଛେ ବଲି ଏନ୍ତା ହିସାବେ କରୁଛନ୍। ଦିନେ ବଏଲା ବୁଢ଼ା, ହଏ ରେ, ନାତି ତ ଏଡ଼କି ହେଇଗଲାନ, ଆର୍ ତାର୍ ସାଙ୍ଗର୍ ଛୁଆମାନେ ତ ସାଇକେଲ୍ନେ ଆ ଯା ହଉଛନ୍। ଏ ପୁତା, ଏ ମୋର୍ ନାତିକେ ସାଇକେଲ୍ ଗୁଟେ ଘିନି ଦେ ତ। ଆଗୋ ବୁଆ, କବାଡ଼ି ଦୁକାନ୍କେ ଯାଇଥିଲି ଯେ ଗୋ, ଗୁଟେ ଭଙ୍ଗାଟା ପାଏଲି, ଆନ୍ଲି ଯେ 2 ଦିନ୍ ନି ଗଲା ବଏଲା ଇଟା। ସେ ସାଇକେଲ୍ ଏନ୍ତା କରି ଚଲେ ସେ ଛୁଆ, କେନ୍ ଦିନ୍ ଟାୟାର୍ ଥିଲେ, କେନ୍ ଦିନ୍ ଟାୟାର୍ ନାଇନ। ବୁଢ଼ା କାଣା କଲା, ଦିନେ ଭାବଲା ଆରୁ ହଜାର ଚାଲସେ ରଖିଛେ ଖାତାଥି, ମୋର୍ ପୁଅ ତ ନି ଘିନି ଦେଲା ବଏଲା, ଆରୁ ଗଲା ଆରୁ ଆଗଲପୁରୁ 4000 ଦେଇକରି ତାର୍ ନାତି ଲାଗି ସାଇକେଲ୍ ଗୁଟେ ଆନିଦେଲା। 4000 ଯେତେବେଲେ ଆନିଦେଲା, ଧରିକିରି ଶିଖେଇ ଦେଲା କି 2000 ନାତି ସାଇକେଲ୍ରେ ଯାଉଥିଲେ, ତାର୍ ନାତି କାଁ ବୋଲୁଥିବା, ମୋର୍ ଏନ୍ତା ମାରି ପାରବୁ ଗୋ ଦଦା? ପଲ୍ଲୋ, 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 ପଲ୍ଲୋ ବୋଲେ ଭଙ୍ଗ ଭଙ୍ଗ ବାଗି ଯାଉଥିବା କି ତାର୍ ଅଜା ମୁଲ୍ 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 ହସୁଥିବା। ଯାହା ବି ହଉ, ମୋର୍ କମାବାର୍ ପୁସାଲା ରେ, ମୋର୍ ପଏସା ରଖବାର୍ ପୁସାଲା ରେ, ଭଙ୍ଗ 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 ଛୁଆ ଲୋକ୍ ପଲେଇ ଯାଉଥିବା କି ତାର୍ ଅଜାରୁ ସତ୍ କାଣା ଦେଖବ। ସେ ନାତି ଗୁଟେ ସାଇକେଲ୍ ଶିଖିଗଲା। ଆର୍ ଗୁଟେ ନାତିକେ ଫେର୍ ଗୁଟେ ସାଇକେଲ୍ ଘିନିଦେଲା। ସେ ବୁଢ଼ା ଯେତେ ପଏସା କମାଲେ ସବୁ ଛୁଆମାନକୁ ବାଣ୍ଟି ଦେଇକରି ଦିଏ, ତାର୍ ପୁଅ ବହକେ ନି ଦିଏ। ଏନ୍ତା ହିସାବେ ଆମେ ବୁଢ଼ାମାନେ ନାତି ନାତେନ୍ ମାନକୁ ଆମେ ଏନ୍ତା ହିସାବେ ଦେମା ଥୁଇମା ବଏଲେ ସେ ନାତି ନାତେନ୍ ମାନେ ମୋର୍ ଅଜା ଦେଇଛେ, ଆଗୋ ମା ତୁନ୍ ଟିକେ ଦେ, ଆଗୋ ମା ଥିର୍ ଟିକେ ଦେ ବଲିକରି ଅଜାକେ ନାତିମାନେ ମାଗିକରି ଆନିଦେବେ। ଆର୍ ଖଟେ ପଡ଼ବୁ କି ଆଗୋ ଦଦା, କେନ ତେଲ୍ ଅଛେ ବଲବେ, ତେଲ୍ ଟିକେ ଆନିକିରି ପରକୁ ପରକୁ ଇଟା ମଖଉଥିବେ। ଉଏଁ ଲାଗୁଥିବା। କୁଟୁମ୍ କରା ଏତେ ସୁଖ, ଯାର୍ ବୁଦ୍ଧି ଅଛେ, ଆର୍ ଯାର୍ ବୁଦ୍ଧି ନାଇନ, କୁଟୁମ୍ କରା ଏତେ ଦୁଃଖ। ଯେନ୍ ଶଲା ମଦ ପୁଜେ କେନ୍ ପାଇବା ଯେ ନାତି ନାତିନ୍‌କେ ଦେବା, ଯେନ୍ ଶଲା ଗଞ୍ଜେଇ ପୁଜେ କେନ ପାଇବା ଯେ ଦେବା। ଠିକ୍ ହିସାବେ କମାନିକେ ଛଚି ରଚିକି ରଖିକରି ପରିବାରକେ ଦେଖଲେ କାନ ସେ ଲୋକଟା ମନୁଷଟେ ହେବା। ଆର୍ ଗଞ୍ଜେଇ ମଦ ଖାଇ ବସଲେ ଆର୍ ସେ ମନୁଷ୍ ହେଇପାରବା କେଁ? ଯେତେ ବୁଢ଼ା ବୁଢ଼ୀ ଭତ୍ତା ଭୁତ୍ତି ପାଉଛ, ଆପଣମାନେ ଠିକ୍ ହିସାବେ ଜ୍ଞାନ କର ଯେ ଯେନ୍ ଦୁଇ ପଇସା ପାଉଛ, ତମର୍ ପରିବାରକେ ଭଲ୍ ଭାବେ ଦେଖ। ଆମେ ତ ନି ବାଞ୍ଚୁନ, ଯେନ୍ତା କଲେ ମର୍ମା, ସେ ପୁଅ ବହୂ ଥିର୍ ପାଏନ୍ ନି ଦିଅ ନିଜେ ବି, ଯେବେ ହେଲେ ଦେବେ, ନି ଫିକ୍ବେ, ଯେବେ ହେଲେ ଫିକ୍ବେ ସେମାନେ। ସେମାନଙ୍କୁ ଦୁଃଖମନା ନି ହୁଅ ଯେ ଥିର୍ ପାଏନ୍ ନି ଦେଲେ ବି ତମର୍ ନାତି ନାତୁନ୍ ପରିବାରକେ ତମେ ଭଲ୍ ଭାବେ ତମେ ଟିକେ ଦେଖିକି ରହ। ଆପଣଙ୍କୁ ମୁଇଁ ଏତ୍କି ଅନୁରୋଧ କରୁଛେଁ, ଯେ ନି ସକଲିଲେ ସେ ତାକେ ସେ ନି ସକଲି। ଯେନ୍ ଲୋକଟା ମା ବୁଆକେ ଠିକ୍ ହିସାବେ ମାନୁଥିବା, ତାର୍ ଛୁଆ ବି ମାନବା। ହେଟା ମନେ ରଖିଥ, ଆର୍ ମା ବୁଆକେ ଠିକ୍ ହିସାବେ ମାନ, ଆର୍ ପରିବାରକେ ଠିକ୍ ହିସାବେ ତମେ ଶିଖ। ଗୁଟେ ଗଳ୍ପ ସରିଗଲା।